ହ୍ୟାଲୋ ଫ୍ରେଣ୍ଡସ୍, ଆଉ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ରେ। ଆଉ ଆପଣମାନେ କେନ୍ତା କେନ୍ତା ଅଛନ୍? ଆମେ ସମସ୍ତେ ବହୁତ ଭଲରେ ଅଛୁଁ। ଆଶା କରୁଛେ ଆପଣମାନେ ବି ବହୁତ ଭଲରେ ଥିବେ। ତ ଯିଏ ବି ଆମର୍ ଚ୍ୟାନେଲ୍ରେ ନୂଆ କରି ଜୁଡ଼ିଛନ୍, ସେମାନକେ ବି ସ୍ୱାଗତ ଜଣାଉଛେଁ। ତ ଆମର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନକର୍ ସାଙ୍ଗେ ବି ସେୟାର ବି କରିଦେବେ। ତ ଦେଖୁନ୍, ଇଟା ଗୁଣ୍ଡୁଚି ମୂଷା ମାନେ ଦେଖୁନ୍, ଇଟା ଦୁଇଟା ଛୁଆ ମାନକେ ଇଟା ଆନିଥିଲେ ଆଉ ଇଟା ପୁଷିଛନ୍। ଇଟା ଦୁଇ ଜଣ ମାନେ ଦୁଇ ଘର୍ ଇଟା ପୁଷିଛନ୍, ଗୁଟେକେ ଜଣେ ଆଉ ଗୁଟେକେ ଆଉ ଜଣେ ପୁଷିଛନ୍। ତ ଇମାନେ ବହୁତ ସୁନ୍ଦର ମାନେ କଥା ମାନସନ୍ ଇମାନେ। ତ ଇମାନେ ବହୁତ ବଢ଼ିଆ ମାନେ ଖେଲସନ୍ ବି ଦେଖୁନ୍। ତ ଇମାନକେ ପୁଷିଛନ୍ ଆଉ ଇମାନେ ମାନେ ଲୋକର୍ ସାଙ୍ଗେ ବି ଶୁଇସନ୍ କହୁଁତନ ଇଗରା। ଆଉ ବଢ଼ିଆ ସେ ପୁରା ଦେହେଥି ବି ଲଟକିସନ୍ କହୁଁତନ, ପୁରା ଚପକିକରି ପଡ଼ନ୍ତ ବି ନି, ତାଙ୍କର୍ ନଖେ ପୁରା ଗୋବେକରି ରଖିସନ୍। ଦେଖୁନ୍, ପୁରା ଧରି ଦେଇଛନ୍, ଦେଖ କେନ୍ତା ପଡ଼ବାର୍ ନି। ତ ଏନ୍ତା ନଖକେ ଯେନ୍ତା ଗୋବାସନ୍ ଯେ କୁହୁନ୍, ପୁରା ଗୁଦଗୁତି ଲାଗିସି। ତ ଦେଖୁନ୍, ଏଟା ମୁଡ଼େ ବି ଇଟା ଥିଲେ ସେ ପୁରା, ତ ମୁଡ଼େ ବି ଦେଖୁନ୍, ପୁରା ଇମାନେ ମାନେ ବୁଲୁଛନ୍ କହୁଁତନ ମୁଡ଼େ, ଆଉ ନଖ କେନ୍ତା ଗୋବାସନ୍ ଯେ ସେମାନେ ପଡ଼ବାର୍ ବି ଚାନ୍ସ ନିନ। ତ ଇମାନେ ଗୁରସ୍ ଖାଏସନ୍ ଆଉ ଖାଏସନ୍, କଦଲୀ ବି ଦେସନ୍, କଦଲୀ ଖାଏସନ୍ ଆଉ ଗୁରସ୍, ଅମୁଲ ଇଗୁରା ସବୁ ଖାଉଛନ୍ କହୁଁତନ। ଛୁଆମାନେ ଅଛନ୍ ତ ପୁରା ଛୋଟ୍ ଛୁଆ, ତ ବଡ଼୍ ହେଲେ ବଢ଼ିଆ କଥା ମାନସନ୍ ବୋଲିକରି ଇଟା ପୁଷିଛନ୍ ଇମାନକେ। ତ ପୁରା ବହୁତ ଛୋଟ୍ ଛୋଟ୍ ଅଛନ୍, ମୂଷା ଛୁଆ ବାଗିର୍। କ୍ୟାମେରାରେ ମାନେ ବଡ଼୍ ଦିଶୁଛେ, ବାକି ଇଗୁରା ବହୁତ ଛୋଟ୍ ଅଛନ୍। ଦେଖ, ଇ ଚୁଟି ନେ ସବୁ ଚୁଟି ହଉଛନ୍ ଗୋ, ଦେଖ।